ପଛେ ଇ ମାଝିର୍ କଥା ଭାଷା ମୁଇଁ ଆର୍ ସହି ନାଇଁ ପାରେ ନ ବୁଆ। ଦେଖୁଛୁ କି ନାଇଁ ରେ ବୁଠି, ତୋର ବହୁ କେନ୍ତା ହେଁଡ଼ସୁଛେ ମତେ। ତୁଇ ସେନ୍ତା କାମ୍ କରବୁ, ହେଁଡ଼ସିବେ ନାଇଁ ଯେ ଆର୍ କାଁ କରବେ ଭାଇ? ବୁଆ ଗୋ, ନାଇଁ ଜାନି କରି ଭୁଲଟେ ହେଇଗଲା ଯେ ଏତେ ଗୁଲଗୁଲା କରବ ମତେ। ତୁଇ ଦୁଇଟାର୍ ବୁଆ ହେଲୁନ ପରେ ବୋ, ଆର୍ କେଭେ ବୁଦ୍ଧି ଶିଖବୁ କହ ତ? ହଏ ରେ, ବୁଦ୍ଧି ଶିଖବାର କଥା କହୁଛୁ ମତେ? ତତେ ମିଶେଇ କରି ଦୁଇଟା ଛୁଆର ମା କେ ଚଲଉଛେଁ ପରେ। ତୁଇ ଜାଣା କର, ମୋର୍ ଗୁରୁ ବୁଝାଲା ପଇସା ଆନି ଦେବୁ ଯା। ବାଗଧରା 12 ମାସି ଠକୁଆ ମାନକନେ ଠକେଇ ହେଉଛେ ନ। ଭାଇ, ମତେ ଗହନାର ଟଙ୍କା 1500 ଦେଇଥ ହୋ। ଇ ବୁଆ, କାଇଁ ଅସୁବିଧା ଥି ପଡ଼ଲ ଯେ ଆଜ୍ଞା? ମୋର୍ ମାଝି ଗୁରୁ ବନ୍ଧା ପଇସା ରଖିଥିଲା। ସେ ପଇସା କେ ମୁଇଁ ଗୁଟେ ଶସ୍ତା ଠକୁଆ ବାଇକ୍ ବାଲା କେ ଦେଇକରି ଅବସ୍ଥା ହେଇଯାଇଛେ ହୋ ଆଜ୍ଞା। ଆର୍ ମାଝିର୍ କଥା କାଣା କହେମି, ଘରେ ପଶି ନାଇଁ ଦେବାର୍। ହଏ ରେ ବୁଆ। ହଏ ହୋ ଆଜ୍ଞା, ଗୁଲଗୁଲା ନାଇଁ କର, ଦେଇଥ। ଇ ବାଗଧରା ମାନକୁ ବି ଏନ୍ତା ଖାଏବାକେ ନାଇଁ ମିଲବାର୍ ଯେ ଗରିବ୍ ଲୁକ୍ ମାନକୁ ଠକୁଛନ୍। କିରା ହେଇ ମରବ ରେ ବାଗଧରେ, ଦଇବ ନାଇଁ ସହେ। ମତେ ଜନମ ଦେଲା ବୁଆ, ଭଲେ ଘରେ ନାଇଁ ରହେଲା, ବାହାରକେ ଯାଇଛେ ଦାଦନ ଖଟି। ନାଇଁ ହେଲେ ଯେନ୍ ପ୍ରକାର ରାଗ ଲାଗୁଛେ ଯେ ଆର୍ ଥରେ ବିହା କରିଦେଇଥିତି ମା ହାଁ। ଶଲା ଛୁଆ ବେଲୁ ମତେ ତେତଲି ଝାଟ ବାଟେ ପିଟି ପିଟି ପାଠ୍ ଟିକେ ପଢ଼େଇଥିତା ବଏଲେ ଆର୍ ଘା ଠକେ ପଡ଼ିଥିତି। ହଏ ହୋ ଆଜ୍ଞା, ତମକେ ମିଛ୍ ଲାଗୁଥିବା ହେଲେ କଥାଟା ପୁରାପୁରି ସତ ଆଏ। ଗୁଟେ ଠକୁଆ ଲୁକ୍ ତାର୍ ଚିକମିକିଆ ଆପାଚି ଗାଡ଼ିକେ ଶସ୍ତାରେ ବିକମି ବୋଲି ଲୁକ୍ ମାନକେ ଧୁମ୍ ଠକୁଛେ। ଅଲଗା କାହାର କଥା କାଣା କହେମି, ଆମର୍ ଧନେ ଭାଇ ବି ଠକେ ପଡ଼ିଛନ୍। ଇଟା ହଉଛେ ସେ ଆପାଚି ଗାଡ଼ି ଯେନ୍ଟା ଦେଖେଇ ଦେଖେଇ ଲୁକ୍ ମାନକୁ ଠକୁଛେ। ଜନେକେ ଗୁଟେ ପ୍ରକାର ନମ୍ବର ପ୍ଲେଟ ଚେଞ୍ଜ କରୁଛେ ଆର୍ ଲୁକ୍ ମାନକୁ ଫଟୋ ବଟଉଛେ। କେନ୍ତା ହିସାବେ ପଇସା ଠକିଛେ ଦେଖ। ତମର୍ ଘରକେ ପୁହଞ୍ଚିଲେ ଯାଇ ସବୁ ପଇସା ଦେବ ବୋଲି କରି ଖାଲି ପାର୍ସଲିଂ ପଇସାଟା ଦିଅ ବୋଲିକରି 1100 ଟଙ୍କା ଝଡ଼େଇ ନେଇ ଯାଇଛେ। ଆର୍ ବିଶ୍ୱାସ କଲା ଭଲିଆ କେନ୍ତା କେନ୍ତା ଡକୁମେଣ୍ଟ ପଠେଇଛେ ଦେଖ। ବୁଆ, କେନ୍ ପ୍ରକାର ଠକା ରେ, ଦେଖିକରି ମୋର୍ ମୁହୁଁ ହେଇଯାଉଛେ ବଙ୍କା।